ହେ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଏଜ୍ ମୁଇଁ ଝିଲି ଆପଣମାନକୁ ସ୍ୱାଗତ କରଛେଁ ଫେର୍ ଗୁଟେ ଆମର୍ ଛୋଟିଆଟେ ଚଟର ପଟର ବାଲା ଭ୍ଲଗ୍ ଭିଡିଓରେ। ତ ଚାଲନ୍ ଫେର୍ ଡେରି ନାଇଁ କରିକରି ଆଜିର୍ ଭିଡିଓଟା ଆମେ ଷ୍ଟାର୍ଟ କର୍ମା। ତ ସକାଲର୍ ଇଟା ବାଜୁଛେ 7:30। ଉଠବାଟା ତ ମୁଇଁ ବହୁତ ଟାଇମ୍ରେ ଉଠଲି ନା, ଭିଡିଓ ବି ତ ଏଡିଟ୍ କରବାର୍ ଥିସି। ଭିଡିଓ ଏଡିଟ୍ ଟିକେ ନାଇଁ ସାର୍ମି ବେଲେ କେନ୍ତା କରି ହେବା କହନୁ? ଆପଣମାନକର୍ ପାସ୍କେ ମୋର୍ ଭିଡିଓ ବି ତ ପହଞ୍ଚିବା ଜରୁରୀ ଥିଲା ନା। ତ ଚାଲ ଫେର୍ ଆଜିର୍ ଭିଡିଓଟା ଆମେ ଷ୍ଟାର୍ଟ କର୍ମା। ତ ଯାଏସି, କାଣା କାମ୍ ଅଛି ଆପଣମାନକୁ ବି ଦେଖଉଛେଁ। କହେସନ୍ ଯେ କିନି ଟୁକେଲ୍ ମାନକର୍ କାଣା କାମ୍ ଥିସି, ସବୁବେଲେ ଘରେ ତ ଥିସନ୍ ବୋଲିକରି। ଇ ଛୋଟିଆ ଛୋଟିଆ କାମ୍ ଯେନ୍ ଥିସି କିନି, ଇ ସବୁ ଜିନିଷ୍ରୁ ହିଁ ମାନେ ଫୁରସତ୍ ନାଇଁ ମିଲେ କେବେ କିନି। ଇ ସବୁ କାମଟା ନିଜେ ବି କରି କରି ଦେଖବ, ଜାନିଯିବ। ତ ମୁଇଁ ତ ଯାଉଛେଁ ମୋର୍ କାମ୍, ମୋର୍ ସବୁ କିଛି ତ ହେନ ହିଁ ଅଛି। ତ ଚାଲ ଫିର୍ ଭିଡିଓଟା ଆମେ ଷ୍ଟାର୍ଟ କର୍ମା। ଗୁଟେ କଥାଟେ କହେବେ, ସବୁ ଘରର୍ କାମ୍ କରି କରି ତମେ କେତେ ପଇସା ଅର୍ନିଂ କରୁଥିବ, ସେଟା ବି ଭିଡିଓ କରିକିରି। ତ ତମେ ଯାହା ବି କାମ୍ କରବ, ସେଟାକେ ତ ଭିଡିଓ ଜରିଆରେ ତମେ ଦେଖାବ ଏଖା ଯେ ମୁଇଁ ଆଜି ଇଟା କଲି କି ହେଟା କଲି କି ଯାହା ବି ଭ୍ଲଗିଂ, କାରଣ ଆମର୍ ଭ୍ଲଗିଂ ଚ୍ୟାନେଲ୍ ଅଛି। କମେଡି ଆମକେ ସୁଟ୍ କରେ ନାଇଁ, ଆର୍ ଆମେ କିଛି ଥି ହାତ୍ ମାରି ପାରୁ ନାଇଁ। ତ ଯଦି ଆପଣମାନେ କହେବେ, ଯଦି ମୁଇଁ କିଛି ବି କାମ୍ କରୁଛେଁ, ତ ସେଟାକେ ଖାଲି ଭିଡିଓ ବନାବାର୍ ଲାଗି କାମ୍ କରୁଛେଁ, ନାହେଲେ ଇ କାମ୍ କରବାର୍ ବାଗି ଦିଶୁଛେ କେଁ ବୋଲିକରି କହେଲେ ତମକୁ କେନ୍ତା ଲାଗ୍ବା? ମାନେ ତମର୍ ରୁଧିର୍ ଜଲବା କି ନା ଜଲବା, ମତେ ଘାଏ କହେବେ। କିଛି ଆଏଜ୍ ମୋର୍ ସାଙ୍ଗେ ହେନ୍ତା କଥାଟେ ହେଇଗଲା, ଆର୍ ମୋର୍ ବି ରୁଧିର୍ ଜଲିଗଲା, ତ ବନେକ ଟିକେ ଶୁନେଇଦେଲି। ତାର୍ ପରେ ମୋର୍ ମନ୍ ବି ପୁରା ଖଟା ହେଇଗଲା। କେନ୍ଟା ହେଇଛେ ଦେଖ, ଯଦି ମୁଇଁ ମୋର୍ ବାପା ଘର୍ ଥି କାମ୍ କରିଛେଁ, ତ ମୁଇଁ କାମ୍ କରିଛେଁ ବୋଲିକରି କହେସିଁ, ନାଇଁ କରିଛେଁ ତ ନାଇଁ କରିଛେଁ ବୋଲିକରି କହେସିଁ। ତ ଇନ ଯେତେବେଲେ କିନି ମୁଇଁ ଯାହା ବି କାମ୍ ଗୁଟେ କରସିଁ, ତ ତାହାକେ ମୁଇଁ ଭିଡିଓ ଜରିଆରେ ମୁଇଁ ପ୍ରେଜେଣ୍ଟ କରସିଁ, ଭିଡିଓ ବନାସିଁ। ତ କାଣା ମୁଇଁ ଯଦି ଛି ଛି ଦେଖୁଛେଁ, କାଣା ଇଟା ମୁଇଁ ଭିଡିଓରେ ନାଇଁ କରବାର୍, ତ କିଏ କରୁଛେ କହ? ଇ ଯେତେ ବି କାମ୍ କଲା ପରେ କିନି ଖାଲି ଇ ଗୁଟେ ଜିନିଷଟା ଶୁନବାର୍ ଲାଗି ମିଲସି ଯେ ତୁଇ ଖାଲି ଭିଡିଓ ଲାଗି କାମ୍ କରୁଛୁ। ତ ସେତେବେଲକେ କାଣା କରବ ତମେ? ତ ମୁଇଁ ଯଦି ଖେତ୍ ଖଲାକେ ଯଦି କାଣା ଗୁଟେ କାମ୍ କରିଯିମି, ତ ଭିଡିଓ ଟିକେ କରମି ବେଲେ କିନି ଭିଡିଓ ଲାଗି କାମ୍ କରୁଛେ। ଯଦି ମୁଇଁ ଘରେ କିଛି ଗୁଟେ କାମ୍ କରମି ବେଲେ କିନି ଭିଡିଓ ଲାଗି କରୁଛେ। ତ ମୁଇଁ ଯଦି ମାଖମି ଘସମି ବେଲେ ତମେ ଭିଡିଓ ବନଉଛ ବୋଲିକରି ମଖା ଘସା କରୁଛ। ମୁଇଁ ଯଦି କାଣା ଗୁଟେ ଭଲ୍ ପିନ୍ଧମି ବେଲେ କିନି ତମେ ଭିଡିଓ କରେ। ତାର୍ ଆଗରୁ କାଣା ମୁଇଁ ନାଇଁ କରୁଥିଲି, ନାଇଁ ମାଖୁଥିଲି, ନାଇଁ ପିନ୍ଧୁଥିଲି, ନାଇଁ ଖଉଥିଲି, ନାଇଁ କିଛି କରୁଥିଲି କାଁ କହ? ତାର୍ ଆଗରୁ ବି ମୁଇଁ ସବୁ ଜିନିଷଟା କରୁଥିଲି। ଫେର୍ ବି କିନି ମତେ କିନି ସବୁବେଲେ ଶୁନବାର୍ ଲାଗି ମିଲସି ଯେ ଇଟା ଭିଡିଓ କରୁଛେ ବୋଲିକରି। ଆରେ ନିଜେ ବି ଭିଡିଓ କର, ଲୋକକେ ବି କରବାର୍ ଲାଗି ଦିଅ, ନିଜେ ବି ଲୋକ ନିକେ ଦେଖେଇ ହୁଅ। ଆମେ କେଁ ମନା କରୁଛୁଁ କି କିଏ ନାଇଁ ପିନ୍ଧ କି ନାଇଁ ଉଡ଼, ନାଇଁ ଖ, ନାଇଁ ପିନ୍ଧ, ନାଇଁ ଗାଧ, ଆମେ କେନ ମନା କରୁଛୁଁ କାଁ? ତ ଆଜ୍ ହେନ୍ତା ହେଇଥିଲା ମୋର୍ ସାଙ୍ଗେ ବି। ତ ମୁଇଁ ବନେକ ଟିକେ ଶୁନେଇଦେଲି, ଲାଷ୍ଟକେ ମତେ କିନି ନିଜକେ ଖରାପ୍ ଲାଗଲା। ତ ଦେଖ, ଆମର୍ ଅଂଶେ ସକାଲୁ ଉଠଲେ କିନି ସେ ପୁରା ରୋଡ୍ ନିକେ କିନି ଯାଇକରି ସେନ ନର୍ଦୁଥିବା, ତ ଗାଡ଼ି ମଟର୍ ଆନା ଜାନା ହଉଥିସି। ଖରା ମାସ୍ ହେଇ ଆସ୍ଲା ବେଲକେ ନଦୀର୍ ପାଏନ୍ ଅଟ୍ବା ବେଲେ ତ ଆମର୍ ସବୁ କାମ୍ ଏଖା ରୋଡ୍ ବାଟେ ସବୁ ଲୋକ୍ ଆନା ଜାନା କରସନ୍। ତ ସେଥିର୍ଲାଗି କିନି ମୁଇଁ ତାହାକେ ଡାକସିଁ ଆରୁ ଦୁଆର୍କେ ବନ୍ଧେଇ ଦେସିଁ, କେଚରାକେ ତୁଇ ରାପି ଦେ ବଲସିଁ, କି ଚାହା ପିଲାଟା ଟିକେ ଖଲଖଲେ ଆନ୍ ବୋଲିକରି କହେସିଁ। କିଛି ବି ମୁଇଁ ବର୍ଗିସି ବଲ ତ ନାଇଁ ବର୍ଗେଁ ବଲେ ନାଇଁ। ତ ସେତେବେଲକେ କିନି କାଣା ଶୁନବାର୍ ଲାଗି ମିଲସି ଯେ ଅଂଶିକା କବାର୍ କରସି, ଅଂଶିକାର କାମ୍ ଖାଇଲା ଏଡ଼କି କିନି ସେ ହେଇଛି ଯେ ମୁଇଁ ତାର୍ କାମ୍ ଖାଇମି କାଁ କହ। ତ ଛାଡ଼ ସେ ସବୁ କଥାକେ। ତ ଇନ ମୁଇଁ ମୁନଗା କାଠକେ ସବୁବେଲେ ବାପା କାଲି ଚିରି ଦେଇଥିଲେ, ମୁଇଁ ବି ନାଇଁ ଜାନି କେତେବେଲେ ଚିରଲେ ଯେ। ତ ରାତିରେ ଦେବ୍ ଆସ୍ଲେ ଯେତେବେଲେ, ତ କଲ୍ କଲ୍ ହଉଥିଲେ ଯେ ଇଟାକେ କାଠକେ କିଏ ଚିରଲା, ଇନ ସବୁ ଗଦା ହେଇଛେ, ଏନ୍ତା ଏନ୍ତା ବୋଲି। ତ ମୁଇଁ କହେଲି ରାଏତ୍ ହେଲେ କେନ କିଏ କାଣା କରିପାରବା କେଁ କହ? ତ ମୁଇଁ କହେଲି ଯେ ସକାଲକେ ମୁଇଁ ସବୁ ବେଟିକରି ରହଚି ଦେମି ବୋଲିକରି। ତ ଇଟା ସକାଲେ ମୁଇଁ ବେଟିଲି ଆର୍ ରହଚିଲି। ତ ବେଙ୍ଗଟି କହେଲେ ଯେ ନଏଦ୍କେ ଗାଧି ଯିମା କେଁ ବୋଲି। ତ ନଦୀକେ ଯଦି ଗାଧି ଯିବାର୍ ଅଛି ବେଲେ କିନି ମକେ କାମ୍ କରବାତି ହେଲ୍ପ କର ପହେଲା, ତାପରେ କିନି ଯିମା ବେନି। ତ କାଠକେ କିନି, ମୁନଗା କାଠକେ କିନି ନାଇଁ ଜାଲନ୍ ଦିଦି, ଭଲ୍ ନାଇଁ ସେ ବୋଲିକରି କହୁଥିଲେ। ତ ଆମର୍ ଇନ ତ ସଭେ ହିଁ ଜାଲସନ୍, ଆମେ ବୋଲି ନାଇଁ ସେ, ତ ହେଥିର୍ଲାଗି ଏଖା ଚିରି ଦେଇଛନ୍ ବଲେ ତ କହୁଥିବେ ଯେ ନାଇଁ ଜାଲୁଥିବେ ବୋଲିକରି। କେନ୍ ଆଡ଼େ କେନ୍ତା, କେନ୍ ଆଡ଼ର୍ ଚାଲ୍ କେନ୍ତା ଏ, ତ ସବୁ ଆଡ଼େ ତ ସମାନ୍ ନାଇଁ ସେ, ବାକି ଆମେ ଇନ ସଭେ ଜାଲସନ୍ ବେଲକେ କିନି ଆମେ ବି ଜାଲସୁଁ। ତ ଇନ ଇଟା ସବୁ କାଠକେ କିନି ରାଏକଟା ଆରୁ ଯେନ୍ ଇଟା ମାନେ ତ ସବୁ ଚୁକଲେ ଚୁକଲା ଦେଇକରି ସବୁ ଗଦା କରିଦେନୁ। ତାପରେ ଇନ ସବୁ ଜିନିଷ୍‌କେ କିନି ସବୁ ଆଏଜ୍ କିନି ନିହିଖାଲ୍ କୁଡ଼ମୁ ବୋଲିକରି କହୁଥିଲେ, ତ ହେଥିର୍ ଲାଗି ମୁଇଁ ସବୁକେ ରହଚି ଦେଲି। ତ ଇଟା ସବୁ ରହଚି ରୁହୁଚା ଦେମା, ତାପରେ କିନି ଆମେ ଗାଧି ଯିମା, ନଦୀକେ ଗାଧି ଯିବାର୍ ଅଛି କିନି, ହେଥିର୍ ଲାଗି। ତ ସବୁକେ ମୁଇଁ ରହଚିଲା ବେଲେ ପୁରା ଅଣ୍ଟା ଦୁଖି ଯାଉଥିଲା। କାଁ କରବ, ଯେତେ ସ୍ପିଡ଼ରେ କାମ୍ ହଉଛେ, କାଣା ହେତେ ସ୍ପିଡ଼ରେ ହେସି ବୋଲଛ କେଁ? ନିଜର୍ ବି ତ ଦେଖିକରି କାମ୍ କରବାର୍ ଲାଗି ପଡ଼୍ସି ନା। ତ ଇନ କିନି ସବୁକେ ଗୁଟେ ଗୁଟେ କରି ବେଙ୍ଗଟି ବେଟି ଦଉଥିଲେ ବେଲକେ କିନି ମୁଇଁ ଗୁଟେ ଗୁଟେ କରି ଇନ ରହଚି ଆନୁଥିଲି। ତ ସବୁ କେନ୍ତା କରି ରହଚି ଦେମି, ଆରୁ ଇଟା ଶୁଖଲା ପରେ କିନି ବହୁତ ବଢ଼ିଆ ଜଲସି। ଆର୍ ଆମର୍ ଇଆଡ଼େ ଜାଲସୁଁ ବୋଲିକରି ଯଦି କିଛି ଅନହୋନି ହେସି ବେଲେ କହେବେ। ମୁଇଁ ଜାନିଛେଁ ଯେ ଲିମ୍ କାଠ୍ ନାଇଁ ଜାଲନ୍, ବାକି ଲିମ୍ କାଠ୍ ବି ଜାଲୁଛନ୍। ମୁଇଁ ଜାନିଛେଁ ଯେ ବେଲ୍ କାଠ୍ ନାଇଁ ଜାଲନ୍ ବୋଲିକରି, ବାକି ବେଲ୍ କାଠ୍ ବି ଜାଲୁଛନ୍। ତ ମୁନଗା କାଠ୍ କାଏଁ ଯେ ନାଇଁ ଜାଲନ୍ ଯେ ମୁଇଁ ନାଇଁ ଜାନେ, ତ କହେବେ ମତେ ଜରୁର୍ ସେ, ଆପଣମାନେ ଯଦି ଜାନସନ୍ ଯେ ଇଟା କାଏଁ କାଜେ ଜାଲସନ୍ କି ନାଇଁ ଜାଲନ୍ ବୋଲି। ତ ଆମର୍ ଇନ ଜଙ୍ଗଲ ଏରିଆ ହେଇଥିଲେ ବି ସଭେ ହିଁ ଜାଲସନ୍। ତ ସବୁକେ ଇନ ମୁଇଁ ରହଚି ଦେଲି, ଆରୁ ମୁଇଁ ଭିଡ଼ିଓ ବନାବାର୍ ଲାଗି ବୋଲିକରି କାମ୍ ନାଇଁ କରେଁ। ଘରେ ଯଦି ମତେ କାମ୍ ଦିସି ବେଲେ ମୁଇଁ ଆଏଜ୍ ବି କରସିଁ, ଆଘ ବି କରୁଥିଲି। ଆରୁ ମୁଇଁ ସବୁ କାମ୍ ଜାନସିଁ, ସବୁ କାମ୍ ମୁଇଁ କରି ବି ପାରସିଁ, ଲେକିନ୍ ମତେ ଯେନ୍ କାମଟା ଆବଶ୍ୟକ ନାଇଁ ଲାଗେ, ମତେ କରବାର୍ ଲାଗି ସେଟା ଜରୁରତ୍ ନାଇଁ ପଡ଼େ, ସେ ଜିନିଷଟା ମୁଇଁ ନାଇଁ କରେ। ଆପଣମାନଙ୍କୁ ମୁଇଁ ଗୁଟେ ଜିନିଷଟେ କହୁଛେଁ, ମୋର୍ ନନ୍ଦ ଯେନ୍ କିନି, ଯେନ୍ ମାନଙ୍କର୍ ବିହା ଭିଡ଼ିଓ ମୁଇଁ ସେୟାର କରିଥିଲି, ସେମାନେ ଘରେ ସବୁ କାମ୍ କରୁଥିଲେ, ମାନେ ରନ୍ଧା ବଢ଼ାରୁ ନେଇ କରିକିନି ଇଟ୍ ପିଟବାର୍, ଖପର୍ ପିଟବାର୍ ସବୁ କାମ୍ ସେମାନେ ଜାନସନ୍। କାରଣ ବାପା ଘରେ ଗରିବ୍ ଘର୍ ବୋଲିକରି ସବୁ ଜିନିଷଟା କରୁଛନ୍। ତ ସେମାନେ ଯେତେବେଲେ ବିହା ହେଇକରି ଗଲେ, ତ ସେନ ହେ ସବୁ କାମ୍ ସେମାନକେ କରବାର୍ ଲାଗି ନାଇଁ ପଡ଼େ। କାଏଁଥିର୍ ଲାଗି ନାଇଁ ପଡ଼େ? କାରଣ ତାକର୍ ଶଶୁର୍ ଘରେ ବହୁତ ଭଲ୍ ଘରେ, ବହୁତ ଭଲ୍ ତାକର୍ ଘର୍ ଦୁଆର୍ ଅଛେ, ତ ସେମାନେ ନାଇଁ କରନ୍। ତ ସେମାନେ କାଣା ନାଇଁ ଜାନନ୍ କେଁ? ସେମାନେ ଜାନସନ୍, ଲେକିନ୍ ସେମାନକେ ଆବଶ୍ୟକ ନାଇଁ ପଡ଼ବାର୍ ବୋଲି ସେ କାମଟା ନାଇଁ କରବାର୍। ତ ଇନ କିନି ସୁଖା ସୁଖା କାଠ୍ ବି ଥିଲା, ତ ସୁଖା କାଠ୍‌କେ କିନି ମୁଇଁ ସବୁକେ ଗୁଟେ ଜାଗାରେ କରିଦଉଛେଁ। ଆର୍ ଇଟାକେ ସବୁ ହିଆଡ଼େ ନେଇକରି ରଖିଦେମି। ବେଲେ ଦେଖ, ସୁଖା କାଠ୍‌କେ ଯଦି ଇଲକେ ଥିବା ବେଲେ କିନି ଯେନ୍ ପାରଲେ ସେ ଭାଙ୍ଗି ଭୁଙ୍ଗା କରି ନେଇଯିବେ। ଆରୁ ଏବେ ଦେଖ, ଖରା ମାସ୍ ଆସ୍ବା ବେଲେ ଦୁଆରେ ବି ଟିକେ ରନ୍ଧା ରୁନ୍ଧି ହେବା। ହେନ୍ତା ତ ମୁଇଁ କିନି ଶୀତ୍ ମାସେ ବି ଦୁଆରେ ରାନ୍ଧସିଁ, ତ କାଠ୍ ନାଇଁ ଥିଲା ବେଲକେ ମୁଇଁ ନାଇଁ ବି ରାନ୍ଧୁଥିଲି। ଏବେ ଭାବୁଛେଁ ରାନ୍ଧମି ବୋଲିକରି। ଆର୍ ସେ ପିଣ୍ଢା ଯେନ୍ ବନେଇଥିଲି କିନି, ହେ ପିଣ୍ଢା ଉପରେ ହିଁ ରାନ୍ଧମି। ତ ଫାଇନାଲି ଇନ ମୋର୍ ସରଲା, ଆରୁ କାଠ୍‌କେ ପହେଲା ଦୁହୁରେଇ କରି ନେସି, ହାଡ଼େ ରଖିଦେମି, ଜାଲ ବନବା। ଆରୁ ଯେନ୍ ଖୁଟଲା ଗୁଟେ ଅଛେ କିନି, ହେ ଖୁଟଲାକେ ଫେର୍ ବାବା ଚିରି ଦେମି ବୋଲିକରି କହୁଥିଲେ। ତ ହେ ଲୋକ ମା ଖୁରିନା ମାନସନ୍ କିନି, ତ ହେଥିର୍ ଲାଗି ବାପା ଚିରି ଦେମି ବୋଲିଥିଲେ, ତ ହେଟା ହେନ୍ତା ହିଁ ପକେଇ ଦେଇଥିମି। ଆର୍ ସବୁକେ ଇଟା ଉଜା ବନ୍ଧା ଟିକେ କରିଦେମି। ତ ମୁଇଁ କିନି ରାଗ୍ ହେଲେ କିନି ଯାହାକେ ଜାଣା ବି କହିଦେସି ବେଲକେ କିନି ମୋର୍ ରାଗ୍ ଉପରେ ମୋର୍ ଟିକେ କଣ୍ଟ୍ରୋଲ ନାଇଁ ହୁଏ। ତ ପଛେ ମତେ ବହୁତ୍ ଟିକେ ଖରାପ୍ ଲାଗ୍ସି ଯେ ମୁଇଁ ଇ ସବୁ ଜିନିଷ୍ କେନ୍ତା କରି କହିଦେଲି ଗା ବୋଲିକରି। କାଏଁ କର୍ମା ହେଲେ? ସବୁ ଜିନିଷ୍ କିନି ଭିଡ଼ିଓ ଲାଗି ନାଇଁ ହୁଏ, ନିଜେ ବି ଗୁଟେ ବାହା ହଲାବାର୍ ଲାଗି ପଡ଼୍ସି। ଆର୍ ଆମେ ୟୁଟ୍ୟୁବ୍‌ରୁ ଦୁଇ ପଇସା କମଉଛୁଁ ବି। ଦେଖ, ଭିଡ଼ିଓ ବନଉଛୁଁ ବେଲକେ କମଉଛୁଁ। ତ ମତେ ଜଣେ କମେଣ୍ଟ ବି କରିଥିଲେ, ତମର ୟୁଟ୍ୟୁବ୍‌ରୁ ପଇସା ଆସୁଛେ ବେଲକେ ତମେ ଏତ୍କି ଜାଗା ବୁଲି ପାରୁଛ ବୋଲି। ସତ୍ କଥା ଏଖା, ୟୁଟ୍ୟୁବ୍‌ରୁ ପଇସା ଆସୁଛେ ବୋଲି ଆମେ ଏତ୍କି ଜାଗା ବୁଲି ପାରୁଛୁଁ। ନାହେଲେ ତାର୍ ଆଗରୁ କିନି ମୁଇଁ କାହିଁ ବି ନାଇଁ ଯାଇଥିଲି, କାହିଁ ବି ବେଲେ ମୁଇଁ କାହିଁ ବି ନାଇଁ ଯାଇଥିଲି। ମୁଇଁ ଖାଲି ଟିଟଲାଗଡ଼ ଶିବରାତ୍ର, ସେଟା ବି ଯଦି ଆମର୍ ଇନ ସଭେ ସଙ୍ଗ୍ ହେବେ ବେଲେ କିନି 100 100, 50 50 ଉଘଉଥିଲୁଁ, ଆର୍ ଗାଡ଼ି ଗୁଟେ ଭାଡ଼ା କରି କରି ସେତେବେଲେ ଯାଉଥିଲୁଁ ବଲ ତ। ଆଏଜକା ଡେଟ୍‌ରେ ସବୁ ପଇସା ୟୁଟ୍ୟୁବ୍‌ରୁ ନାଇଁ କମ୍ପ୍ଲିଟ୍ ହେଲେ ବି, ମାନେ ସବୁ ୟୁଟ୍ୟୁବ୍‌ରୁ ଆମେ ଯେତେ ଖର୍ଚ୍ଚା କରୁଛୁଁ, ଧର ଆମେ 10,000 ଖର୍ଚ୍ଚା କରୁଛୁଁ, ତ ୟୁଟ୍ୟୁବ୍‌ରୁ ଆମକେ 10,000 ଟଙ୍କା ନାଇଁ ମିଲଲେ ବି କିନି 5000 ଗୁଟେ ବି ମିଲୁଛେ, କିଛି ନା କିଛି ମେକଅପ୍ ହଉଛେ। ତ ସେଥିର୍ ପଇସାରେ ଏଖା କିନି ଆମେ ବୁଲି ଯାଉଛୁଁ, ଯାହା ବି କରୁଛୁଁ, ଯାହା ବି ଘିନୁଛୁଁ, ଯାହା ବି ଖଉଛୁଁ, ଆରୁ ଯାହିଁ ବି ଯାଉଛୁଁ ବୋଲ ତ। ନାହେଲେ ମୁଇଁ ବୁଲି ଯିବାର କଥା ତ ମୁଇଁ ଭାବତି ବି ନାଇଁ। କାଏଁଥିର୍ ଲାଗି ଦେଖ, ୟୁଟ୍ୟୁବ୍‌ର କିନି ଅନ୍ଧା ପଇସା ଏ, ମାନେ ସେ ପଇସାର କିଛି ହିସାବ ନାଇଁ ନା। ଆରୁ ଆମେ ଯେନ୍ କାମ୍ କରୁଛୁଁ, ହେତେ ବି ଭିଡ଼୍ ଭାଡ଼୍ ବାଲା ମେହନତ୍ ନାଇଁ ସେ, ଯେନୁ କି ଝାଲ୍ ବାହାରିବା ତମକେ। ଯାହିଁ ବି ଯାଉଛ, ଭ୍ଲଗିଂ କରୁଛ, ଠିକ୍ ଅଛେ, ଯାହାନା ବି କରୁଛ, ଆମେ ଘରେ ଥିଲେ ବି ହେଇଟା ଆର୍ ବାହାରକେ ଗଲେ ବି ହେଇଟା। ଭ୍ଲଗର୍ ମାନଙ୍କର୍ ଲାଇଫଷ୍ଟାଇଲ୍ କହୁଛେଁ। ତ ବାହାରକେ ଯଦି ଆମେ ଯଉଛୁଁ ବେଲକେ କିନି କିଛି ନା କିଛି ତ ଆମର୍ ମେକଅପ୍ ହେଇଯାଉଛେ, ଆରୁ କିଛି ନା କିଛି ଆମର୍ ସଖ୍ ବି ପୁରା ହେଇଯାଉଛେ। ତ ଫେର୍ ଥରେ ଯିବାର୍ ପ୍ଲାନିଂ କରୁଛୁଁ। କହୁଥିଲେ ମତେ ଦିଦି ବରଗଡ଼ ଧନୁଯାତ୍ରା ଦେଖି ଆସ୍ବ ବୋଲିକରି। ତ ଘରର୍ ବହୁତ ସାରା କାମ୍ ଅଛି ଭାଇ, ଏବେ କିନି ଆମକେ ବୁହେନ୍ ମାନେ ବି କହୁଥିଲେ ବୋଲ ତ, ବହୁତ ସାରା ଅଛି କାମ୍, ଆରୁ ଏତ୍କି ସାରା କାମ୍ ଛାଡ଼ି କରି ଧନୁଯାତ୍ରା ଦେଖି ଯାଇ ନାଇଁ ହୁଏ, କାରଣ ଆମର୍ ଇନୁ କିନି ବରଗଡ଼ ବହୁତ ଦୁରିଆ ଅଛି, ବହୁତ ଦୁରିଆ ମାନେ ବହୁତ ହି ଦୁରିଆ ଅଛି। ବଲାଙ୍ଗୀର ତକ୍ ହେଲେ ବି କିନି ଯାଇକରି ପଲେଇ ଆସି ପାରତୁଁ। ବଲାଙ୍ଗୀରରୁ ଫିର୍ ସିଆଡ଼କେ ବହୁତ ଦୁରିଆ ଅଛେ, ତ ହେଥିର୍ ଲାଗି ଆମେ ଯାଇ ନାଇଁ ପାରୁଛୁଁ। ତ ଲାଷ୍ଟରେ କିନି ମୁଇଁ ଇଟାକେ ରଖା ସଙ୍ଗା କରି ସାରଲା ପରେ କିନି ବନ୍ଧେଇ ଚତ୍ରେ ଦେଲି। ଆର୍ ଯେତେବେଲେ ବନ୍ଧା ବନ୍ଧି କରିକିରି ଆଁଖି ଦେମି ବୋଲିକରି ବାହାରିଲି କିନି, ମା କହୁଛନ୍ ଯେ କିନି ଯେ ଇଟା ନାଇଁ ଆଁଖ, ଆରୁ ଇଟା ଆଁଖଲେ ନାଇଁ ପୁଡ଼େ, ଇଟା ରଖିଦେ, କେତେ ଦିନ ଯାଉ ଆର୍ ଆଁଖବୁ ବୋଲିକରି। ତାପରେ ବାପା କହିଲେ ଯେ ମାକେ, ଇଟା କେତେ ଦିନ ଆର୍ ରଖିଥିବା, ଇଲକେ ନିହିଖାଲ କୁଡ଼ମୁ କାଏଁ ଯେ ଇଟା ଆଁଖି ଦେମା ନା ଆଏଜ୍ ବୋଲିକରି କହିଲେ। ତ ସେମାନେ ଆଁଖି ଉଁଖା ଦେବେ ବି, ଆରୁ ମୁଇଁ ଯାଏସିଁ ଗାଧି ବେନି, ମୋର୍ ଅଣ୍ଟା ବି ବହୁତ୍ ଦୁଖିଗଲା। ତ ଇନ ବାପା ଇଟା ମତେ କହିଲେ ଯେ ଇଟା ଏନ୍ତା କୁଡ଼ବା କି ଏନ୍ତା କୁଡ଼ବା ବୋଲି। ତ ମୁଇଁ କହୁଥିଲି ଏନ୍ତା ଲମ୍ବା ଲମ୍ବା ସାୟଦ୍ କୁଡ଼ି ପାରନ୍, ଆରୁ ବାପା କହୁଥିଲେ ଆଁଠେ ଆଁଠେ ଡେଙ୍ଗ୍ କୁଡ଼ବେ କି ଜଙ୍ଗେ ଜଙ୍ଗେ। ତ ମୁଇଁ କହିଲି ଆଁଠେ, ଆର୍ ସେମାନେ କହିଲେ ଜଙ୍ଗେ। ତ କେନ୍ତା କରବେ ଯିବୁ ତମର୍ ପିଲା ଜାନବେ, ମୁଇଁ ନାଇଁ ଜାନେ, ଆରୁ ଇ ବାବଦରେ ମୋର୍ କିଛି ଆଇଡ଼ିଆ ନାଇଁ ନା ବୋଲିକରି ଏଟା ମୁଇଁ କହିଲି। ତ ଏଟାକେ ବାପା ଆଁଖି ବି ଦେବେ ବେଲେ କରିଦେସନ୍ ବଲ, ତ ହେନ୍ତା ନାଇଁ ଯେ ନାଇଁ କରିଦିଅନ୍ ବୋଲିକରି। ଆରୁ ତ ରଫା ଆନିକରି ଏଟା ମୁଇଁ କେ କୁପେଇ ଦେସି ବୋଲିକରି କହିଲି। ତ ମୁନଗା କାଠକେ ଖସରେ ଦେମା କେଁ ଗୋ ବୋଇନି, ତ ବାପା ବୋଇଲେ ଯେ ନାଇଁ, ହେଟାକେ ମୁଇଁ ଚିରି ଦେମି ଆରୁ ହେ ଆଡ଼କେ ରଖିଦେମି, ଆରୁ ନାଇଁ ଖସରଉ ନା, କେତେ ଆର୍ ଖସରଉଥିବୁ କେନ୍ ଆଡ଼କେ ବୋଲିକରି। ତ ମୁଇଁ ରଫା ଆନିକରି ଇଟାକେ କୁପେଇ ଦେନି, ଛାର୍ ଛୁରା ସବୁକେ କୁପେଇ ଦେମି। ଆରୁ ମାକେ କହିଲି ଯେ ଇଲକେ ଛାର୍ ଇଟା ମାନେ ସବୁ ଗଦା ଗୁଦି କିଛି ନାଇଁ କରବ ନା, ଆରୁ ସବୁ ଆମେ ସକଲା ବଟଲା କରୁଛୁଁ, ଆରୁ ଆଏଜକା ଇଟା କୁଡ଼ମା ବୋଲିକରି କହୁଛନ୍। ଚିହ୍ନା ଦେଇକରି ଯାଇ ସାରଲେ ନା ବଲ ତ ଖାଲି ଆଏଜକା କୁଡ଼ବାର୍ ଅଛେ, ତ ଏଟା ଏନ୍ତା ଏନ୍ତା କୁଡ଼ା ହେବା କି ଏନ୍ତା ବୋଲିକରି ଏଟା ମୁଇଁ କହିଦଉଥିଲି। ତ ସେ ହିସାବରେ ସବୁ ଜିନିଷଟାକେ ସକଲା ବଟଲା କରବ ବେଲେ ତ ଫିର୍ କେନ୍ ଆଡ଼ୁ କେନ୍ତା କୁଡ଼ବେ, କାଣା କରବେ, ମତେ ତ ଇ ବାବଦରେ କିଛି ଆଇଡ଼ିଆ ନାଇଁ, ସତ୍ କହେଲେ ହେବା। ତ ଦେବ୍ ଭାବସନ୍ ଯେ କିନି ମୁଇଁ ସବୁ ଜିନିଷଟା ଜାନସି ବୋଲିକରି, ଲେକିନ୍ ମୁଇଁ ସବୁ ଜିନିଷଟା ନାଇଁ ଜାନେ। କିଛିଟା ଜିନିଷ୍ କିନି ମୋର୍ ଆଏଜ୍ ବି କଚା ଅଛେ ତାଲେ, ମାନେ କିଛି ବି ଜାନମି ହେତ୍କି ଲାୟକ୍ ତ ନାଇଁ ହେବାର୍ ତାଲି ବଲ ତ। ତ ବସ୍ ସେଟା ଥିଲା କଥା। ଆରୁ କେନ୍ତା କର୍ମା, କାଣା କର୍ମା। ବାକି ମୁଇଁ କିନି ବାହାରକେ ଯେତେବେଲୁ ଟିକେ ବାହାରିନି, ଭିଡ଼ିଓ ପତର୍ ଟିକେ ବନାନି, ସେତେବେଲୁ ଟିକେ ନଲେଜ୍ ଅଛି ଯେ କିନି କେନ୍ ଜିନିଷଟାକେ କେନ୍ତା କଲେ କାଣା ହେବା ବୋଲିକରି। ଲୋକର୍ ସାଙ୍ଗେ ଯେତେ ମିଶବ କିନି ତମେ ହେତେ ଜିନିଷଟା ଜାନି ପାରବ ଯେ ସେ ଜିନିଷଟା କେତେ ଦୂର ପତେ ଠିକ୍, କେତେ ଦୂର ପତେ ଭୁଲ୍, କେତେ ଦୂର ପତେ କାଣା ଏ। ତ ତମେ ପାଞ୍ଚ ଲୋକର୍ ସାଙ୍ଗେ ଚର୍ଚ୍ଚା କରବ ସେ ବାବଦରେ ବେଲେ କିନି ସେ ବାବଦର ମାନେ ମୂଲ ଜଡ଼ ପତେ ପୁହଞ୍ଚି ପାରବ। ତମେ ଘରେ ରହି ରହି କରି ଯଦି ସବୁ ଜିନିଷଟାକେ କର୍ମି ବଲବ ବେଲେ, ଘରେ ତମେ ରହବ ବେଲେ ସବୁ ଜିନିଷଟା ନାଇଁ ହେଇପାରେ। ତ ସେ ଜିନିଷଟା ମତେ ସୋସିଆଲ ମିଡ଼ିଆ ଦେଇଛେ, କନଫିଡେଣ୍ଟ ଦେଇଛେ ସୋସିଆଲ ମିଡ଼ିଆକେ ଆସ୍ଲା ଦିନ ଠାନୁ। ତ ଇନ ମୁଇଁ ଇଟା ଉଜା ଉଜି କରିଦେମି ଆରୁ କୁପେଇ ଦେମି ଆର୍ ଯିମି। ଇନ ଯଦି ଶୁଖବା ବେଲେ ଆଁଖି ଦେମା ତ ଆଁଖି ଦେମା, ନାଇଁ ହେଲେ ତ ନାଇଁ। ତ ଫୁଲ୍ ଗଛ୍ ଗୁଟେ ଦିସ୍ଲା ମତେ, ତ ଫୁଲ୍ ଗଛ୍ ଗୁଟକେ ଇଟା ମୁଇଁ ସାରି ଦଉଥିନି, ଘିଚି ହେବା କେଁ ବୋଲିକରି, ତ ଘିଚି ନାଇଁ ହେଲା। ଏକ୍ଚୁଆଲି ମୁଇଁ ଯେତେବେଲେ ଛତ୍ ଉପରେ ହେବା କିନି, ଉପରେ ବହୁତ ସୁନ୍ଦର ସୁନ୍ଦର ଫୁଲ୍ ଗଛ୍ ମାନେ ଲଗାମି, ଆର୍ ବହୁତ ସୁନ୍ଦର ସୁନ୍ଦର ଭିଡ଼ିଓ ବନାମି କିନି, ହେଥିର୍ ଲାଗି। ତ ଗୁଟେ ହି କ୍ୱାର୍ଟର ଥିଲେ କାଁ ହେଲାନି, ଗୁଟେ କ୍ୱାର୍ଟର ହେଲେ ବି ତ ଘର୍ ତ ଘର୍ ନା ବାବୁ, ଆମର୍ ଲାଗି ଡ୍ରିମ୍ ହାଉସ୍ ଜାନିଛ କିନି। ମାନେ ମୋର୍ ଲାଗି ତ ମାନେ ଖୁଆବ୍ ଏ ଯେ ମୋର୍ ବହୁତ ସୁନ୍ଦର ଘରଟେ ହେତା, ମାନେ ବଢ଼ିଆ ଥିତା, ମାନେ ଏନ୍ତା। ଲେକିନ୍ ହେତ୍କି ତ ନାଇଁ ହୁଏ, ଆମେ ଯାହା ଚାହେସୁଁ ଆମକେ ସେଟା ନାଇଁ ମିଲେ। ଯେବେ ବି ଆମେ ଯାହା ବି ଚାହିଁଛୁଁ ସେ ଜିନିଷଟା ଆମକେ ନାଇଁ ମିଲବାର୍, ଜାଣା ବି ହେସି ସେଟା ଭଗବାନର ଇଚ୍ଛା ହିସାବରେ ହେସି। ତ ଇଟା ଆମେ ଗାଧି ଯାଉଥିନୁ ବେଲକେ କିନି ବେଙ୍ଗଟି ମାନେ ବୋରୋ ଝାରୁଥିଲେ। ଆର୍ ଇନ କିନି ଆମର୍ କୁକୁର୍ କିନି ସୁଆରି ଦେଲାକେ ଶୁଇ ଦିଛେ କୁମ୍ଭକର୍ଣ୍ଣ ନିଦ୍ରା ତି ଯେ କିନି ସଭେ ବୋଲଛନ୍, ମରିଗଲା ନା ହେ, ମରିଗଲା ନା, ଆର୍ ନାଇଁ ଉଠବାର୍ ନା, ନାଇଁ ଉଠବାର୍ ନା ବୋଲିକରି। ତ ତାହାକେ ଆମେ ଜବରଦସ୍ତି କିନି ଉଠେ ଉଠା କରି ଆନଲୁ ଜାନିଛ କିନି। ଆର୍ ଉଠୁ ବି ନାଇଁ ଥିଲା, ତାହାକେ ବେଟି ବୁଟା କରି ଆନିଛୁଁ ଜାନିଛ। ମାନେ ଖାଲି ଖାଏମି ଆର୍ ଶୁଇମି, ତାର୍ ଆର୍ କିଛି ନାଇଁ। ଖରା ଯେନ୍ତା ଲାଗୁଥିଲା, ଓଲ୍ ଓଲ୍ ଭୁଇଁ, ନଦୀର୍ ବାଏଲ୍, ତ ଶୁଇବାର୍ ନାଇଁ ଯେ କେନ୍ତା କରବା। ତାପରେ ତାକେ ଜବରଦସ୍ତି ଉଠାଲାକେ ତାପରେ ଯାଇକରି ଉଠିଛେ ବୁଆ ଗୋ। ଭିଡ଼ିଓକେ ଇନ ଶେଷ କରୁ।